ଦେଖୁନ୍, ସମ୍ବଲପୁରୀ କା ପହଚାନ, ପଶାପାଲି ୱାର୍କ, ସପ୍ଟା ୱାର୍କ। ଇଟା ପିନ୍ଧଲେ ତ ପୁରାପୁରି ସମ୍ବଲପୁରୀ ପିନ୍ଧଲା ଲେଖେନ୍ ଲାଗ୍ବା। ଆର୍ ଦେଖୁନ୍, ସମ୍ବଲପୁରୀର ଯେନ୍ଟା ମାନେ ବ୍ରାଣ୍ଡ ହେ, ଯେନ୍ଟା ଲୋଗୋ ହେ, ପହଲା ଡିଜାଇନ ଇଟା ହେ। ଦେଖୁନ୍। କିଛି ପ୍ରୋବ୍ଲେମ୍ ଚାଲିଛେ, ସେଥିଲାଗି ବୋଲି ପ୍ରାଇସ୍‌ଟା ମେନସନ୍ ନାଇଁ ହେବାର୍। ଆପଣମାନେ ଟିକେ ଧୈର୍ଯ୍ୟ ଧରୁନ୍, ବହୁତ ଜଲ୍ଦି ପ୍ରାଇସ୍ ସହିତ ଭିଡ଼ିଓ ଅପଲୋଡ୍ ହେବା। ତ ଆପଣମାନଙ୍କୁ ଯେନ୍ କଲେକ୍ସନ୍ ଭଲ୍ ଲାଗୁଛେ, ଅଚିନ୍ତା ଆପଣମାନେ ଯେନ୍ ନମ୍ବର ଦିଆହେଇଛେ ସେଠି କଲ୍ କରୁନ୍, ନାଇଁ ହେଲେ ମେସେଜ କରୁନ୍। ସେତାର ଫୁଲ୍ ଫଟୋ ବି ମିଲବା ଆଉ ସେତାର ପ୍ରାଇସ୍ ବି ବତା ହେବା। ତ ରିସେଣ୍ଟଲି ଆପଣମାନଙ୍କର ବହୁତ ଡିମାଣ୍ଡ ଆସିଥିଲା କି ଥାନ କପଡ଼ା କଲେକ୍ସନ୍ ଆନୁନ୍, ଡ୍ରେସ୍ ପିସ୍ କଲେକ୍ସନ୍ ଆନୁନ୍। ତ ଦେଖୁନ୍, ଇ ସବୁ କଲେକ୍ସନ୍ ଆଜି ଆପଣଙ୍କୁ ବରଗଡ଼ ନିହାରିକା ନାନୀକର ଘରୁ ଦେଖା ହେବା। ଆହୁରି ବହୁତଟେ କଲେକ୍ସନ୍ ଅଛେ, ଆପଣମାନେ ଦେଖୁନ୍, ଦେଖୁଥିଲେ ଦେଖୁଥିବେ, ସକାଲୁ ରାଏତ ହେଇଯିବା, ଫେର୍ ବି ଦେଖବାଟା ନାଇଁ ସରେ। ତ ନାନୀଙ୍କ ସାଙ୍ଗେ ଭେଟ ହେମା। ନାନୀ, ଜୁହାର। ଜୁହାର। ତ ନାନୀ, ଆଜିର କଲେକ୍ସନ୍ କେତେରୁ କେତେ ଭିତରେ ଆସବା? ଆଜିର କଲେକ୍ସନ୍ 250ରୁ ଆରମ୍ଭ କରିକି 1200 ତକ୍ ଥାନ କପଡ଼ା। ଷ୍ଟାର୍ଟିଂ କରୁନ୍, ମାନେ ମହଙ୍ଗା ନୁ କରବେ କି ଶସ୍ତା ନୁ କରବେ ଯେ? ଆଜି ଇଥି ବି ରେଟ୍ ବତା ନାଇଁ ହୁଏ? ଆଚ୍ଛା, ତ ଇଟା ତ 250 ବାଲା କଲେକ୍ସନ୍ ନୁହେଁ? ନାଇଁ, ଆଜିକା କଷ୍ଟଲିରୁ ଆରମ୍ଭ କର। ମହଙ୍ଗା ନୁ ଆରମ୍ଭ ହେଲା, ନାଇଁ କେଁ? କଷ୍ଟମର ବି ଜାନୁଛନ୍, ସବଟା ଡିଜାଇନ। ଠିକ୍ ହେ। ତ ଆପଣମାନେ ରେଟ୍ ନାଇଁ ବତାବାର, ତାର ମାନେ ନାଇଁ ଭାବୁନ୍ ଯେ ଅଧିକା ପଡ଼ବା ଆପଣଙ୍କୁ, ନାନୀ ଘରେ ଠକି ଦେବେ, ଏନ୍ତା କିଛି ନାଇଁ ନ। ଖାଲି ଆପଣମାନେ ସ୍କ୍ରିନଶଟ ରଖୁନ୍ ଆର୍ ନାନୀକୁ ହ୍ୱାଟ୍ସଅପ୍ କରୁନ୍, ରେଟ୍ ପଚରୁନ୍, ତାର ବାଦେ ଆପଣମାନେ ଜାନି ପାରବେ ପ୍ରାଇସ୍ ନାନୀ ଘରେ ଅଧିକା ରଖିଛନ୍ କି କମ୍ ରଖିଛନ୍। ଦେଖୁନ୍, କଲେକ୍ସନ୍ ମାନେ, ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍। ଥାନ କପଡ଼ା ସ୍ପେସିଆଲ ଭିଡ଼ିଓ ଖାସ୍ କରି ବରଗଡ଼ରୁ ଅପଲୋଡ ହଉଛେ ଆଉ ନାନୀଙ୍କର ଘରୁ କଲେକ୍ସନ୍ ଦେଖା ହଉଛେ। ଆପଣମାନେ ଦେଖୁନ୍, ଥାନ କପଡ଼ାର କଲେକ୍ସନ୍ ଦେଖୁନ୍। ସବୁ ସବଟା ଡିଜାଇନରେ ଇହାଦେ ଦେଖା ଚାଲିଛେ। ଏତ୍କି ଡିମାଣ୍ଡ ହଉଛେ ଯେ ଆମେ ନୂଆ ନୂଆ ଡିଜାଇନ ଆନୁଛୁ। ଦେଖୁନ୍, ଆପଣଙ୍କ ଡିମାଣ୍ଡିଂ କଲେକ୍ସନ୍ କାହିଁ 250ନୁ ନେଇକରି କେତେ, 1200 ବୋଇଲେ ନା? 1200 ତକ୍ କଲେକ୍ସନ୍ ଅଛେ। ଦେଖୁନ୍, ଗୁଟେ ଗୁଟେ କଲେକ୍ସନ୍ ଦେଖା ହେବା। ଇଟା ସବୁ ସିଲେକ୍ଟ କରି ରଖା ହେଇଛେ, ଲେଟେଷ୍ଟ କଲେକ୍ସନ୍। ଇ ସବୁ ଆପଣଙ୍କୁ ଆଜି ଭିଡ଼ିଓରେ ଦେଖା ହେବା। ଦେଖୁନ୍, ସବୁ ମାନେ ପଶାପାଲି ୱାର୍କ, ସବଟା ୱାର୍କ କଲେକ୍ସନ୍ ହେ। ଦେଖୁନ୍, ଇ ଡିଜାଇନ ତ ବହୁତ ଜୋରସୋର ଚାଲିଛେ, ଆଜ୍ ତଲକ ବି ଇତାର କ୍ରେଜ୍ ଅଛେ। ଆଉ ଇଟା ବି ଦେଖୁନ୍ କେତେ ହେଭି ଲାଗୁଛେ। ଆପଣମାନେ ଥରେ ନାନୀକୁ ପଚରେଇ ଦେଖୁନ୍, ଇତାର ଦାମ କେତେ ପଡୁଛେ, ଆପଣମାନେ ଜାନି ପାରବେ। ଦେଖୁନ୍, ବିଚିତ୍ରାପୁରୀ ପ୍ୟାଟର୍ନରେ ଆପଣଙ୍କୁ ଇଟା ମିଲୁଛେ। ଯାହା ଖୋଜବେ ସବୁ କିଛି ଆପଣମାନେ ନାନୀଙ୍କର ଘରୁ ଆପଣମାନେ ପାଇଯିବେ। କଲେକ୍ସନ୍ ମାନେ ଦେଖୁନ୍ ଫଟାଫଟ, ଆଉ ନାନୀକୁ ହ୍ୱାଟ୍ସଅପ୍ କରୁନ୍ ସଟାସଟ। ଦେଖୁନ୍। ରେଡ୍ କଲର ଅଛି, ବ୍ଲୁ କଲର ଅଛି। ଇତାର କଲର ଆପଣଙ୍କୁ ବହୁତଟେ ମିଲିଯିବା। ଆଉ ଇଟା ଦେଖୁନ୍। ଦୁଇଟା କଲର ଅଛି। ଇଟା ଅଲଗା ଅଲଗା ପ୍ୟାଟର୍ନ ଅଛେ। ଦେଖୁନ୍, ଦୁଇଟା କଲର ଆଭେଲେବଲ୍ ଅଛେ। ଆପଣଙ୍କୁ ନେକ୍ସଟ କଲର ଦରକାର ତ ମିଲିଯିବା। ଆର୍ ଇଟା ଦେଖୁନ୍, ବ୍ଲାକ୍‌ରେ ଅଛେ, ବ୍ଲାକ୍‌ରେ ଅଛେ, ନାଇଁ ନାନୀ? ହଁ, ଏଇଟା ବ୍ଲାକ୍। ଠିକ୍। ଆର୍ ଦେଖମା। ଡିଜାଇନ ଆସିଛେ। ଗୁଟେ ନୂଆ ଆଇଛେ ନାନୀ ଇଟା? ହଁ, ଏଇଟା ନୂଆ। ଗୁଟେ ନୂଆ କଲେକ୍ସନ୍ ହେ। ଆପଣମାନେ ଦେଖୁନ୍, ନାନୀ ପିନ୍ଧୁନ୍ କି ବହିନ ପିନ୍ଧୁନ୍ କି ଦଦା ପିନ୍ଧୁନ୍ କି ଭାଇ ପିନ୍ଧୁନ୍ କି କକା ବୁଆ ପିନ୍ଧୁନ୍, ସମସ୍ତଙ୍କୁ ବହୁତ ବଢ଼ିଆ ଲାଗ୍ବା। ଆଉ ଇ କଲେକ୍ସନ୍ ଦେଖୁନ୍, ଇଟା ବି ବହୁତ ଜୋରସୋର ଚଲୁଛେ, ବହୁତ ପୁରୁଣା ଡିଜାଇନ ହେ, ଆଏଜ୍ ବି ଇତାର ମାନେ ଭୟାନକ କ୍ରେଜ୍ ଅଛେ। ସବଟା ବେଲେ ସମ୍ବଲପୁରୀ ପହଚାନ ହେ। ଦେଖୁନ୍, ସମ୍ବଲପୁରୀ କା ପହଚାନ, ପଶାପାଲି ୱାର୍କ, ସବଟା ୱାର୍କ। ଇଟା ପିନ୍ଧଲେ ତ ପୁରାପୁରି ସମ୍ବଲପୁରୀ ପିନ୍ଧଲା ଲେଖେନ୍ ଲାଗ୍ବା। ଆର୍ ଦେଖୁନ୍, ସମ୍ବଲପୁରୀର ଯେନ୍ଟା ମାନେ ବ୍ରାଣ୍ଡ ହେ, ଯେନ୍ଟା ଲୋଗୋ ହେ, ପହଲା ଡିଜାଇନ। ପହଲା ଡିଜାଇନ ଇଟା ହେ। ଦେଖୁନ୍, ବିଚିତ୍ରପୁରୀ କଲେକ୍ସନ୍। ଆର୍ ଏଇଟା ଗୋଟେ ନୂଆ ଡିଜାଇନ। ଦେଖୁନ୍, ନୂଆ ଡିଜାଇନ। ଦିହି ସାରା ଆପଣଙ୍କୁ ବଗ ବଗ ଡିଜାଇନ ମିଲବା। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ତ ଏନ୍ତି ନୂଆ କଲେକ୍ସନ୍ ପାଇବାକେ ଚାହୁଁଛନ୍, ଡାଇରେକ୍ଟ ଆପଣ ବରଗଡ଼କେ ଛୁଟୁନ୍ ପୁରା। ପସନ୍ଦିଦା କଲର। ଆରେ ବାହ, ଦେଖୁନ୍। ତ ନାନୀଙ୍କର ଘର କେନେ ଅଛେ, ଆପଣମାନେ ଯଦି ନାଇଁ ଜାନି ତ ମୁଇଁ ଥରେ କହି ଦଉଛେଁ, ବରଗଡ଼ ଧନୁଯାତ୍ରା ଫିଲ୍ଡ ନାଇଁ ନାନୀ, ଯେନେ ଧନୁଯାତ୍ରା ହେସି। ଜଜ୍ ହାଇସ୍କୁଲ ଫିଲ୍ଡ କହେବେ ତ ଆପଣମାନେ ପହଞ୍ଚି ଯିବେ। କେନ୍ସି ଟେମ୍ପୁ ବାଲା ବି ଯଦି କହେବେ ତ ଆପଣଙ୍କୁ ପହଞ୍ଚେଇ ଦେବେ। ଦେଖୁନ୍। ନାଇଁ ବି ଜାନି ପାରଲେ ମୋବାଇଲରେ ନମ୍ବର ତ ଦିଆ ହଉଛି। ଦିଆ ହେଇଛେ। ତାର ବାଦେ ଆପଣମାନେ ଆଇବେ ବାଟଘାଟ, ମାନେ ବନା ନାଇଁ ହେବେ ବୋଲି ଆପଣମାନଙ୍କୁ ବାଟେ ବ୍ୟାନର ବି ଲଗେଇ ଦେଇଛନ୍ ନାନୀ ଘରେ। ଆର୍ ଦେଖୁନ୍, ମେହେର ଶାଢ଼ୀ ନାଁରେ ବ୍ୟାନର ଆପଣମାନେ ବାଟେ ଘାଟେ ପାଇପାରବେ, ଡାଇରେକ୍ଟ ଘରକେ ପହଞ୍ଚି ଯିବେ। ଦେଖୁନ୍, ଥାନ କପଡ଼ା କଲେକ୍ସନ୍ ଆଜି ସବୁ ଗୁଟେ ଭିଡ଼ିଓରେ ଆମେ କଭର କର୍ମା। ଆପଣମାନେ ଅଧିକାରୁ ଅଧିକା ଇ ଭିଡ଼ିଓକେ ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ ବି କରୁନ୍। ଦେଖୁନ୍, ନୂଆ ପ୍ୟାଟର୍ନ, ବହୁତ ସୁନ୍ଦର ପଶାପାଲି ୱାର୍କ ହେଇଛେ। ଅନଲାଇନ ଅର୍ଡର କଲେ ବି ପଠାମୁ। ଯେନ୍ ମାନେ ନାଇଁ ଆସି ପାରବାର, ସେମାନଙ୍କୁ ଅନଲାଇନ ଥି ଦେଇଦେବେ ନି କି? ହଁ। ଦେଖୁନ୍, ଅନଲାଇନ ଥି ମଗାବି ତ ଆପଣମାନେ ପାଇଯିବେ। ସ୍ପିଡ ପୋଷ୍ଟ ଦରକାର, ସ୍ପିଡ ପୋଷ୍ଟ ମିଲବା, ନର୍ମାଲ ପୋଷ୍ଟ କହିଲେ ନର୍ମାଲ ପୋଷ୍ଟ ବି ହେବା। ଦେଖୁନ୍, ଆପଣଙ୍କର ଇଚ୍ଛା ଆର୍ ଚଏସ୍ ଆଏ। ଆର୍ ଇଟା ଦେଖୁନ୍, ପୁରାପୁରି ହାତ ବୁନେଇ ଆଉ ସୂତାର ଥାନ କପଡ଼ା କଲେକ୍ସନ। ଦେଖୁନ୍, ପୁରାପୁରି ଇଟା ହାଇଫାଇ କଲେକ୍ସନ ହେ। ଆପଣମାନେ ଦେଖୁନ୍, ମହଙ୍ଗାନୁ ମହଙ୍ଗା କଲେକ୍ସନ ହେ, ଇଟା ଶସ୍ତା କଲେକ୍ସନ ନୁହେଁ, ହେଲେ ଆପଣମାନଙ୍କୁ ପୁରାପୁରି ଶସ୍ତାରେ ପ୍ରୋଭାଇଡ କରେଇ ଦିଆଯିବା। ଦେଖୁନ୍, ଇ କଲେକ୍ସନ କେତେ ଛୋଟ ଛୋଟ କାମ ହେଇଛେ। ଆଉ କାଣା କହେମି, ଇତାର ବୁନେଇ ପୁରାପୁରି 120, 120 ଆଏ। ଆର୍ ଇଟା ବି ଦେଖୁନ୍, ଇଟା ବି 120, 120ରେ ଆଏବା। ଆପଣମାନେ ଦେଖିଲେ ଜାନି ପାରବେ, ହାତ ଲଗାବାକେ ବି ନାଇଁ ପଡ଼େ। କଲେକ୍ସନ ଦେଖୁନ୍, ଏନ୍ତା ଆଏ, କ୍ୱାଲିଟି କଲେକ୍ସନ, ସବ୍ କ୍ୱାଲିଟି କଲେକ୍ସନ। ଆର୍ ଇଟା ଦେଖୁନ୍, ବ୍ଲୁରେ କେତେ ସୁନ୍ଦର ଲାଗୁଛେ, ସମସ୍ତଙ୍କୁ ସୁଟ୍ କରବା। ଦେଖୁନ୍, ଛୁଆନୁ ନେଇକରି, ବବାନୁ ନେଇକରି ଯାହା ଅଛନ୍, ସମସ୍ତେ ପିନ୍ଧବେ, ସମସ୍ତଙ୍କୁ ଭଲ୍ ଲାଗ୍ବା। ଆର୍ ଇଟା ଦେଖୁନ୍, ବଢ଼ିଆ ସୁନ୍ଦର ଡିଜାଇନ। ଇଟା ବ୍ଲେଜର ବନେଇଛନ୍, ବହୁତ ବଢ଼ିଆ ଲାଗ୍ବା। ସେ ତଲଟା ବି ବ୍ଲେଜର ବନାବେ, ବହୁତ ବଢ଼ିଆ ଲାଗ୍ବା। ଏଟା ସ୍ୱସ୍ତିକ ଡିଜାଇନ। ସ୍ୱସ୍ତିକ ଡିଜାଇନ। ଆର୍ ଇଟା ଦେଖୁନ୍, କଲେକ୍ସନ ଦେଖୁନ୍, ବଢ଼ିଆ ଲାଗୁଛେ। ଇଟା ବି ଗୁଟେ 3D ବାଗିର ୱାର୍କ ହେଇଛେ। 3D work. ଦେଖୁନ୍, କାମ ଆପଣମାନେ ଦେଖୁନ୍, ହାତ ବୁନେଇ କଲେକ୍ସନ ମାନେ ସବୁ ଆଏ। ଆର୍ ଇଟା ଦେଖୁନ୍, ମେରୁନରେ, ମେରୁନ ନୁହେଁ, ଇଟା ମେରୁନ ନା ନି? ହଁ, ଏଟା ମେରୁନ। ମେରୁନ। ହାତୀ, ଘର। ଦେଖୁନ୍, କାମ ମାନେ ଆପଣମାନେ ଦେଖୁନ୍, ସବୁ ହାତେ ଡିଜାଇନ ଦିଆ ହେଇଛେ। ଆର୍ ଆପଣମାନେ ଇ କଲେକ୍ସନ ଦେଖୁନ୍, ବୁନେଇ ମାନଙ୍କର ମାନେ କଲାକୁ, ଟ୍ୟାଲେଣ୍ଟକୁ ମୋର ହ୍ୟାଟ୍ସ ଅଫ୍, ହ୍ୟାଣ୍ଡସ ଅଫ୍ ସାଲ୍ୟୁଟ, ଯେନ୍ ହିସାବେ କାମ ହେଇଛେ। ଆର୍ ଇଟା ଦେଖୁନ୍, ୱାଓ, ଦେଖୁନ୍ କଲେକ୍ସନ ଆପଣମାନେ ଦେଖୁନ୍, ଆହୁରି ବହୁତଟେ ଅଛେ। ଆପଣମାନଙ୍କୁ ଯଦି ଗୁଟା ଥାନ ଦରକାର ତ ଗୁଟା ଥାନ ମିଲବା, କଟ୍ ପିସ୍ ଆଜ୍ ମାନେ ଛିଟିଆ ଦରକାର ତ ସେଟା ବି ମିଲିଯିବା। ମାନେ ଗୁଟା ଥାନ କେତେ ଆଏବା? 10 ମିଟର, 11 ମିଟର, 12 ମିଟର? 10 ମିଟର ଆସୁଛେ ଗୋଟେ, 11 ମିଟର ଆସୁଛେ ଗୋଟେ, 12 ମିଟର। ଆଚ୍ଛା, ଯାହାକୁ ଲୁଜ୍ ଦରକାର ଲୁଜ୍ ବି ମିଲବା ନା? ଦେଖୁନ୍ କଲେକ୍ସନ ମାନେ। ଥାନ କପଡ଼ା ନେଇକରି ଉନ୍ନି ବି ସେଟ୍ କରିକି ନେମି ବୋଲେ ଉନ୍ନି ବି ଅଛି। ଆଚ୍ଛା, ଠିକ୍। ଡ୍ରେସ୍ ସେଟ୍ ବୋଲେ ବି ମିଲିଯିବା। ମିଲିଯିବା ନାଇଁ? ଆଉ ନାନୀ, କିଏ ଯଦି ଘରର ନିଜର ଓନ୍ ଗୁଟେ ଷ୍ଟିଚିଂ ଗୁଟେ ଦୁକାନ କରବେ, ତାହାକୁ କପଡ଼ା ଦରକାର ତ ଇନୁ ପ୍ରୋଭାଇଡ କରି ପାରବେ, ହୋଲସେଲ ଦାମରେ କରି ପାରବେ ନାଇଁ? ଥାନ ହିସାବେ ନେବେ ବୋଲେ ସେ ବି ହୋଲସେଲ। ଥାନ ହିସାବେ ନେବେ ତ ଆପଣଙ୍କୁ ପୁରାପୁରି କମ୍ ଦାମ କରିକି ଲଗେଇ ଦେବେ। ଯେନ୍ ଦାମ ବତା ହେବା, ମାନେ ଛିଟିଆ ହିସାବେ, ସେତାନୁ ବି ଆଉ ଶସ୍ତାରେ ଦିଲା ହେବା ଯଦି ଥାନ ହିସାବେ ଆପଣମାନେ ନେବେ। ଥାନ ମାନେ ଗୁଟା ଥାନ। ଦେଖୁନ୍, ଗୁଟା ବଣ୍ଡଲ ଯଦି ନେବେ ତ ପୁରା ହେ ଦାମରୁ ବି ଆହୁରି ଶସ୍ତା ଦାମ ବତାବେ। ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ ତ ଦେଖି ପାରୁଛନ୍, କେତେ ଥାକ୍ ଲାଗଲାନ, କେଡ଼େ ଡେଙ୍ଗ ହେଲାନ ପୁରା। କି କଲେକ୍ସନ ଦେଖମା, ଯେନ୍ କଲେକ୍ସନ ଆପଣଙ୍କୁ ଭଲ୍ ଲାଗୁଛେ, ଅଚିନ୍ତା ଆପଣମାନେ ଡାଇରେକ୍ଟ କଣ୍ଟାକ୍ଟ କରୁନ୍, ହ୍ୱାଟ୍ସଆପରେ ସେ ଫଟୋକେ ସେଣ୍ଡ କରିନଉନ୍। ଆଉ ଇ ସବୁ ଷ୍ଟକ୍ ଆପଣଙ୍କୁ ମିଲିଯିବା, ଆଭେଲେବଲ୍ ଅଛେ। ତ ଦେଖମା, ଯଦି ଆପଣମାନେ ଦେରି କରବେ ବି ତ କିଏ ଏନେ କହେବାଟା ମୁସ୍କିଲ ହେ, କାଏଁ ଯେ ନାନୀକର୍ ନେ ବେପାରୀ ମାନେ ଅଧିକାଂଶ ଆସିକରି ମୁଟାମୁଟି ହିସାବେ ନେଇ ଯାଉଛନ୍। ତ ବେଶୀ ଦେରି କଲେ କହେବାଟା ମୁସ୍କିଲ ହେ ମିଲି ପାରବା ବୋଲି। ତ ଆପଣମାନେ ଯେତ୍କି ସମ୍ଭବ, ଯେତ୍କି ଜଲ୍ଦି ହେବା, ହେତ୍କି ଜଲ୍ଦି ଆପଣମାନେ କଣ୍ଟାକ୍ଟ କରୁନ୍। ରିପିଟ୍ ବି କରୁଛୁ। ଦେଖୁନ୍ ତ, ଆରେ ୱାହ, ଏଇଟା ଗୋଟେ ନୂଆ କଲେକ୍ସନ ଦେଖାଲେ, ପୁରାପୁରି ନୂଆ ନୂଆ କଲେକ୍ସନ ଦେଖୁନ୍। ଆଉ ଲେଟେଷ୍ଟ କାଁ ବୋଲସନ୍ ଯେ କ୍ୱାଲିଟି କଲେକ୍ସନ ଦେଖୁନ୍। ଆଉ ଆପଣଙ୍କୁ କ୍ୱାଲିଟି ଜିନିଷ ଦିଆ ହଉଛେ, ଆଉ କମ୍ ଦାମରେ ବି ଦିଆ ହଉଛେ। ଡିଜାଇନ ଗୋଟେ ବହୁତ ପସନ୍ଦ କରୁଛନ୍, ଏଟା ରିପିଟେଡଲି ଆନବାର ପଡୁଛେ ଆମକୁ। ଏଟା ତ ସବୁବେଲେ ଚଲୁଛେ ନାନୀ, ତ ଡିମାଣ୍ଡ କଲେ ତ ଆନବାକେ ପଡବା ହିଁ ପଡବା। ଦେଖୁନ୍, ଯେନ୍ ମାନେ ଡିମାଣ୍ଡ କରୁଛନ୍ ତାଙ୍କର ଲାଗି ଖାସ୍ ଆସିଛେ। ଦୁଇଟା କଲର, ବ୍ଲାକ୍ ଆଣ୍ଡ ବ୍ଲୁରେ ଆଭେଲେବଲ୍ ଅଛେ। ଗ୍ରୀନ ବି ଅଛେ। ଗ୍ରୀନ ବି ଅଛେ। ଠିକ୍, ତ ଗ୍ରୀନ ବାଲା ଦରକାର ତ ନାନୀକୁ ଆପଣମାନେ ମେସେଜ କରବେ। ଆର୍ ଦେଖୁନ୍, ଇ କଲେକ୍ସନ ମାନେ, ଇଟା ମାନେ 50 ଟୁ 60% ସେଲ୍ ହେଇ ସାରିଛେ। ଯଦି ଆପଣଙ୍କୁ ଇ ପ୍ୟାଟର୍ନ ଦରକାର ତ ଆପଣମାନେ ମେସେଜ କରବେ। ଆର୍ ଦେଖୁନ୍, ଇଟା ବି ପାଖାପାଖି 40 ଟୁ 50% ସେଲ୍ ହେଇ ସାରିଛେ। ଆପଣଙ୍କୁ ଆଉ ଦରକାର ତ ମିଲିଯିବା। ଦେଖମା, ଦେଖୁନ୍, ପ୍ୟାଟର୍ନ ମାନେ ଖାଲି ଆପଣମାନେ ଦେଖୁନ୍। ଇଟା ଦେଖୁନ୍ କେନ୍ତା କାମ ହେଇଛେ। ଦେଖୁନ୍, ପୁରାପୁରି ନୂଆ ନୂଆ କଲେକ୍ସନ ହେ। ଆର୍ ଦେଖମା, ନାନୀ ପୁରାପୁରି ଫଟାଫଟ ଫଟାଫଟ ଫୁଲ୍ ସ୍ପିଡରେ ଦେଖାବେ। ଭିଡିଓକେ ବେଶୀ ଲମ୍ବା ନାଇଁ କରୁଁ। ଅବଶ୍ୟ ଭିଡିଓ ତ ଲମ୍ବା ହେବା ହିଁ ହେବା, ଯଦି ଆମେ ଏତ୍କି କଲେକ୍ସନ କଭର କର୍ମା ତ ଟିକେ ଭିଡିଓ ଲମ୍ବା ହେବା ହିଁ ହେବା। ସବୁବେଲେ ଫଟୋ ମାଗୁଛନ୍, ବୋଇଲେ ଆଜି ଦେଖେଇ ଦଉ ସବୁଥିର, ଯେନ୍ଟା ଚଏସ୍ କରବେ ତାର ସ୍କ୍ରିନଶଟ ଦେଲେ ଆମେ ତାର ଫଟୋ ବି ଦେଇଦେମା, ରେଟ୍ ବି ଆଚ୍ଛା, ମାନେ ଫଟୋ ରେଡି ହେଇକି ଅଛି। ତ ତ ଦେଖୁନ୍। ଆଉ ରେଟ୍ ବି ଦେଇଦେମା। ରେଟ୍ ବି ଦେଇଦେବେ ନାଇଁ? ତ ଆପଣ କେତେ ଭେରାଇଟି ଅଛି, କଷ୍ଟମର ବି ଜାନି ନାଇଁ ପାରବା ନା। ଠିକ୍। ବୋଇଲେ ଦେଖେଇ ଦଉ ସବୁ ଥରେ। ଠିକ୍। ସେମାନେ ସ୍କ୍ରିନଶଟ ନେଇକିରି ଆମକୁ ପଠାଲେ। ଠିକ୍। ତ ଆପଣମାନେ ଫଟୋ ଲାଗି ଚିନ୍ତା ନାଇଁ କରୁନ୍ କି ରେଟ୍ ଲାଗି ଚିନ୍ତା ନାଇଁ କରୁନ୍। ଆପଣଙ୍କୁ ଆଉ ଆମର ଆଡୁ ଟାଇପର ଚାହୁଁଛନ୍ ଯେ ସେଟା ତ ଆମେ ଜାନି ନାଇଁ ପାରୁ ନା। ସେମାନେ ସ୍କ୍ରିନଶଟ ନେଇକିରି ଆମନିକେ ପଠାଲେ ଆମେ ତାର ରେଟ୍ ଆଉ ଫଟୋ ବି ଦୁଇଟା ଦେଇ ଦେଇପାରବେ। ତ ଆପଣମାନେ ରେଟ୍ ଲାଗି ଚିନ୍ତା ନାଇଁ କରୁନ୍, ଅଚିନ୍ତା ରହୁନ୍, ଆପଣଙ୍କୁ ସବୁଥିର୍ ରେଟ୍ ବତା ହେବା, ଖାଲି ହ୍ୱାଟ୍ସଆପରେ ନାନୀଙ୍କୁ କଣ୍ଟାକ୍ଟ କରୁନ୍। ଦେଖୁନ୍, କଲେକ୍ସନ୍ ମାନେ ଯାହା ଅଛେ ସବୁ ଆଜି ଦେଖାମା। ସବୁ ଜଣେକେ ଦେଇଦେବେ ବୋଲେ ତ ସେ ଭାବି ନାଇଁ ପାରେ କେନ୍ଟା ନେବା। ହଁ, ତ ମୁଇଁ ଆପଣଙ୍କୁ ଟିକେ ଝଲକ ଦେଖାମି। ଦେଖୁନ୍, ପୁରା ଇ ଗୁଟା ଥାପି ଖାଲି କରାହେଇଛେ, ଆର୍ ଗୁଟେ ଆଲମାରି ବି, ହେ ଆଲମାରି ଖାଲି କରାହେଇଛେ। ଇ ସବୁ କଲେକ୍ସନ୍ ବହରା ହେଇଛେ। ଆର୍ ଇଟା ତ ଦେଖେଇ ନାଇଁ ହୁଏ, I am sorry, ମୁଇଁ ନାଇଁ ପାରେ। ଆପଣମାନେ ଅଧିକା କଲେକ୍ସନ୍ ପାବାକେ ଚାହୁଁଛନ୍, ଆହୁରି ଅଧିକା, ତ ଘରକେ ଭିଜିଟ୍ କରୁନ୍। ଦେଖୁନ୍ ଇ କଲେକ୍ସନ୍ ମାନେ ଆପଣମାନେ ଦେଖୁନ୍। ଆଉ କାଣା ଦେଖମା, ଆଉ କାଣା ଦେଖମା? ଆଉ ମୁଇଁ ଏତ୍କି ନ କହେମି, ଆପଣମାନେ ବିଜନେସ୍ କରବାକେ ଚାହୁଁଛନ୍ ତ ପର୍ସନାଲି ନାନୀଙ୍କର ସାଙ୍ଗେ କଥାବାର୍ତ୍ତା ଆପଣମାନେ ଲାଗୁନ୍। ଯେନ୍ ନମ୍ବର ଦିଆ ହେଇଛେ ସେଟା ନାନୀଙ୍କର ହ୍ୱାଟ୍ସଆପ୍ ନମ୍ବର ବି ଆଏ ଆଉ କଲିଂ ନମ୍ବର ବି ଆଏ। ଆର୍ ଦେଖମା କଲେକ୍ସନ୍ ମାନେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏଟା ଲାଇଟ୍ କଲର୍, ପୁରାପୁରି ଅଫିସର ଚଏସ୍ ଲେଖେନ୍ ଲାଗୁଛେ, ଜେଣ୍ଟଲ ଚଏସ୍ ଲେଖେନ୍ ଲାଗୁଛେ। ଆର୍ ଏଟା ଦେଖୁନ୍, କେତେ ବଢ଼ିଆ ସଫା କାମ ହେଇଛେ, ପୁରା କ୍ଲିୟର କାମ କରା ହେଇଛେ। ଏଟା ଦେଖୁନ୍, ପୁରା ଦୋଗୋ ହାଉ କରୁଛେ, ପଶାପାଲି ୱାର୍କରେ ମିଲୁଛେ। ଅଲମୋଷ୍ଟ ସବୁ କିଛି ପଶାପାଲି ୱାର୍କରେ ଆପଣମାନଙ୍କୁ କଲେକ୍ସନ୍ ମାନେ ମିଲବା। ଦେଖୁନ୍, ସବୁଟା ହାତ ବୁନେଇ ଏ। ଯେନ୍ଟା ବି ଦେଖୁଛନ୍, ଆପଣମାନେ ଘିନବାକେ ଚାହୁଁଛନ୍, ହାତ ବୁନେଇରେ ପାଇବେ ଆଉ ପଶାପାଲିରେ ପାଇବେ। ଦେଖୁନ୍, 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 ଫେର୍ ପଲେଇ ଆସୁଛେ ଟେଢ଼ା ସପ୍ଟା, ଟେଢ଼ା ସପ୍ଟା ଇଟା। ଇଟା ବି ଦେଖୁନ୍ କେନ୍ତା ହେଇଛେ, ଚେସ୍ ବୋର୍ଡ, ଟିକଲି ସପ୍ଟା। ଆର୍ ଦେଖୁନ୍, ଇଟା ଗୁଟେ ବଢ଼ିଆ କାମ ହେଇଛେ, ବକ୍ସ ଭିତରେ ସପ୍ଟା। ଦେଖୁନ୍, ଡବଲ କଲରରେ ମିଲୁଛେ, ପୁରାପୁରି ହାଉ କରୁଛେ। ମିଲନ ବାନ୍ଧ ଆପଣମାନଙ୍କୁ ମିଲବା। ଦେଖୁନ୍ କେନ୍ତା କାମ ହେଇଛେ ବାନ୍ଧ। ଇ ଭିତରେ ଆପଣଙ୍କୁ ଏନ୍ତା ଟେରାକୋଟା ଡିଜାଇନ ବି ମିଲୁଛେ। ଇଟା କେନ୍ତା କାମ ହେଇଛେ, ପେପର ଡିଜାଇନ ବାଗି ଲାଗୁଛେ ତ, ଆନି? ପେପର ଡିଜାଇନ ନା? ଦେଖୁନ୍ କଲେକ୍ସନ୍। ତ ଇଟା ମାନେ ବଡ଼ ଭାଗି ଇଟା ବିକ୍ରି ହେଇ ସାରିଛେ। ଆପଣମାନେ ପ୍ୟାଟର୍ନ ଦେଖୁନ୍, ଭଲ୍ ଲାଗୁଛେ ତ ମେସେଜ କରବେ। ଇଟା ସବୁ ସାମ୍ପଲ ମାନେ ଆପଣଙ୍କୁ ଦେଖା ହଉଛେ। ଦେଖୁନ୍, ଇଟା ମୟୂରୀ ପଏଣ୍ଟ ଡିଜାଇନ, ଆର୍ ଇଟା ଘର୍ ଆଉ ଟେରାକୋଟା ଡିଜାଇନ ଅଛେ। ଇଟା ବ୍ଲାକ୍‌ରେ ଅଛେ, ଆପଣମାନେ ଡାର୍କ କଫି ନାଇଁ ଭାବବେ। ଆର୍ ଦେଖୁନ୍ କଲେକ୍ସନ୍ ମାନେ, ଭେରାଇଟି ମାନେ, ୱାଓ, ପଶାପାଲି କଲେକ୍ସନ୍। ଆର୍ ଇଟା ଅଛେ, ଇଟା ବି ପଶାପାଲି କଲେକ୍ସନ୍। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆର୍ ଇଟା ଦେଖୁନ୍, ମାନେ ଆଉ କାଣା କହେମି, ଦେଖୁନ୍, ସବୁ ତ ଭଲ୍ ଲାଗୁଛେ। ଦେଖୁନ୍ ଇ ସବୁ କଲେକ୍ସନ୍ ମାନେ ଖାଲି ଆପଣମାନେ ଦେଖୁନ୍, ପୁରା ଧାର୍ କେ ଧାର୍ ପୁରା ଲଗେଇ ନେଲେନ, ପୁରା ଡେଙ୍ଗ୍ ଲୋକ୍ କରିଦେଲେନ। ଦେଖୁନ୍, ନାନୀଙ୍କର ସେ ଆଣ୍ଠୁରୁ ଉପର ହେଲାନ କଲେକ୍ସନ୍। ଦେଖୁନ୍, ଧୀରେ ଧୀରେ କରି ମୁଣ୍ଡ ନୁ ଉପରକେ ଯିବା। ଦେଖୁନ୍ କଲେକ୍ସନ୍ ମାନେ, ନଜର ମାନେ ଆପଣମାନେ ବିଲକୁଲ ବି ଇଆଡ଼୍ ସିଆଡ଼୍ ନାଇଁ କରବେ। ଆଜିର କଲେକ୍ସନ୍ ନେଲେ ପାର୍ ହେଇଯିବା। ଆର୍ ହଁ, ବେସ୍, ହେନ୍ତା ଠିକ୍ ଦେଖଲେ। ଇଟା ବି ଦେଖୁନ୍, ବଢ଼ିଆ ଲାଗୁଛେ। ମେହେନ୍ଦୀରେ ୟେଲୋ ଦୁଇଟା କଲର୍ ମିକ୍ସ ଅଛେ। ଦେଖୁନ୍, ପ୍ୟାଟର୍ନ ମାନେ ଆପଣମାନେ ସବୁ ଦେଖି ପାରୁଛନ୍। ଇଟା ଗୁଟେ ଗ୍ରେ କଲର୍‌ରେ ଅଛେ। ଦେଖୁନ୍, ଅଲଗା ଅଲଗା ହିସାବେ କାମ ହେଇଛେ। ଇତାର କାମ ଦେଖୁନ୍ ଆର୍ ଇତାର କାମ ଦେଖୁନ୍। ଇଟା ଗୁଟେ ଦେଖୁନ୍, ବ୍ଲୁରେ ବହୁତ ବଢ଼ିଆ ଲାଗୁଛେ। ପୁରାପୁରି ରୟାଲ କଲେକ୍ସନ୍ ହେ, ଆପଣମାନେ ଦେଖୁନ୍, ପୁରାପୁରି ରୟାଲ ପର୍ସନ ଲେଖେନ୍ ଲାଗବେ। ଦେଖୁନ୍, ବର୍ଷାରେ ବାହାରୁନ୍ କି ଖରାରେ ବାହାରୁନ୍, ଆପଣଙ୍କୁ ଏନ୍ତା ଛତା ଡିଜାଇନ ମିଲୁଛେ। ଇଟା ଦେଖୁନ୍ କଲେକ୍ସନ୍ ମାନେ। ତ ଆର୍ ଦେଖମା, ଇଟା ଗୁଟେ ଗ୍ରେ କଲର୍, ଦେଖୁନ୍, ବଢ଼ିଆ ଲାଗୁଛେ। ଆଉ କାଣା ଅଛେ, ଆଉ କାଣା ଅଛେ? ଇଟା ଦେଖୁନ୍, ଗ୍ରେରେ ସପ୍ଟା କାମ ମିଲବା, ଦିହି ସାରା ପୁରା ଆପଣଙ୍କୁ ସପ୍ଟା ୱାର୍କ ମିଲବା, ଛୋଟ ଛୋଟ ସପ୍ଟା। ଦେଖୁନ୍, ବୁନେଇ ଦେଖୁନ୍, କେତେ ଟାଇଟ୍ ବୁନା ହେଇଛେ, ପୁରା ଠେସି ଠେସି ବୁନା ହେଇଛେ। ତ ଦେଖମା ଆଉ କେନ୍ କଲେକ୍ସନ୍ ବାହାରିବା। ଇଟା ଦେଖୁନ୍, ଡାର୍କ ଗ୍ରୀନରେ ଆପଣଙ୍କୁ ୱାର୍କ ମିଲୁଛେ, ଫୁଲ୍ ବାନ୍ଧ କଲେକ୍ସନ୍ ହେ, ଆପଣମାନେ ଦେଖୁନ୍। ଆର୍ ଇଟା ଗୁଟେ ଦେଖୁନ୍, ରେଡ୍‌ରେ କେନ୍ତା କାମ ହେଇଛେ, ଆପଣମାନେ ଦେଖିପାରୁଛନ୍। ସବୁ କିଛି ଡିସପ୍ଲେରେ କ୍ଲିୟର ଆପଣମାନେ ଦେଖିପାରୁଛନ୍। ଇଟା ଦେଖୁନ୍, ଇଟା ଗୁଟା ଥାନେ ବୋଧେ ଇଟା ଗୁଟା ଥାନେ ନା? ଦେଖୁନ୍, ପୁରା ଆପଣମାନେ ନେବାକେ ଚାହିଁବେ ତ ଆପଣଙ୍କୁ ଗୁଟା ଥାନ ମିଲିଯିବା। ପ୍ୟାଟର୍ନ ମାନେ ଖାଲି ଆପଣମାନେ ସିଲେକ୍ଟ କରୁନ୍, ଚଏସ୍ କରୁନ୍। ଇଟା ଗୁଟେ କାଏଁ ପ୍ରିଣ୍ଟେଡ୍? ଛୋଟ ପ୍ରିଣ୍ଟ ହେ ନି? ଦେଖୁନ୍ କେତେ ଛୋଟ ଛୋଟ କାମ ହେଇଛେ। ଆର୍ ଇଟା ବି ଦେଖୁନ୍, ପୁରାପୁରି ଛୋଟ ଛୋଟ କାମ ହେଇଛେ, ପୁରା ଫୁଲ୍ ବାରିକି ୱାର୍କ ହେଇଛେ। ଆପଣମାନେ ଦେଖୁନ୍, ପୁରା ହାତ ବୁନେଇର କଲେକ୍ସନ୍ ହେ। ଆର୍ ଇଟା ଦେଖୁନ୍, ପୁରା ବ୍ଲୁ ନୁହେଁ, ସେ ନେଭି ବ୍ଲୁ ବଲମା, ସରି, ସୁମତି, ସୁମତି। ଆର୍ ଇଟା ଦେଖୁନ୍, କଫି କଲରରେ ବଢ଼ିଆ ଲାଗୁଛେ ଇଟା, ସାଇନିଂ ହଉଛେ, ଦେଖି ପାରୁଛନ୍। ଆର୍ ଇଟା ଗୁଟେ କାଁ କଲର କି ଜାନେ? ଇଟା ବି କଫି କଲର ଏ, ଟିକେ ଅଲଗା ହିସାବେ କଲର ଲାଗୁଛେ। ଠିକ୍। ଇଟା ଦେଖୁନ୍, ରେଡ୍‌ରେ ଆପଣମାନଙ୍କୁ ପାନ୍ ପତର ଡିଜାଇନ ମିଲବା। ଦେଖୁନ୍ କଲେକ୍ସନ ମାନେ, ପ୍ୟାଟର୍ନ ମାନେ, ଆର୍ ବି ଦେଖମା କଲେକ୍ସନ ମାନେ ଯାହା ଅଛେ। ଦେଖୁନ୍, ଆର୍ ବହୁତ ଖାସ୍ ଖାସ୍ କଲେକ୍ସନ ମାନେ ଅଛେ, ଲାଷ୍ଟ ପଟି ଆପଣଙ୍କୁ ଦେଖବାକେ ମିଲବା। କାଁ ବୋଲାନି? ଇଟା ରାଉଣ୍ଡ ଟେରାକୋଟାରେ। ରାଉଣ୍ଡ ଟେରାକୋଟା, ଠିକ୍। ତ ଇହାଦେ ଆମେ ଇ ଫାଲୁ ଦେଖବାଟା ଷ୍ଟାର୍ଟ କରମା। ଇଟା କାଁ ବୋଇଲେ? ଇଟା ମେହେନ୍ଦି କଲର, ଇଟା ବ୍ଲୁ କଲର। ଠିକ୍। ତ ନାନୀ, ଫେର୍ ଏନ୍ତା ଟେଢ଼ା ପକ, ନାହେଲେ ଫେର୍ ଧସକି ଯିବା, ଆମର ପୁରା ମେହନତ ବିଗିଡ଼ି ଯିବା ନାହେଲେ। ଦେଖୁନ୍, ଇ କଲେକ୍ସନ ପ୍ୟାଟର୍ନ ମାନେ ଖାଲି ଆପଣମାନେ ଦେଖୁନ୍, ନିଜର ବ୍ୟବହାର ଲାଗି ଘିନବାକେ ଚାହୁଁଛନ୍ କି ଗୁଟେ ଷ୍ଟିଚିଂ ସପ୍ କରବାକେ ଚାହୁଁଛନ୍, ଆପଣମାନେ ଦେଖୁନ୍। Terracotta design. Terracotta design. ସବୁ କଲେକ୍ସନ ଆପଣଙ୍କୁ ଗୁଟେ ଠାନେ ମିଲିଯିବା, ଆଉ କେନ୍ସି ଠାନୁ କଲେକ୍ଟ କରବାକେ ନାଇଁ ପଡ଼େ। ଦେଖୁନ୍। Blue colour. Blue colour. ଯଦି ମୋଟା ମୋଟି ହିସାବେ ନେବେ ତ ପୁରା ହୋଲସେଲ ଦାମରୁ ଆପଣଙ୍କୁ ଦିଲେଇ ଦେବେ। ଆପଣମାନେ ଘରକେ ଭିଜିଟ କରୁନ୍। ତ ବ୍ଲାକ୍ କଲର ଏଟା। ଇ ତାର ବ୍ଲାକ୍ କଲର ନାଇଁ? ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ। ଇଟା ଟିକେ ଅଲଗା କାମ ହେଇଛେ, ଦେଖୁନ୍, ବ୍ଲୁରେ ଟେରାକୋଟା ୱାର୍କ ହେଇଛେ। ଆଉ ଦେଖମା, ଆଉ କାଣା ବାହାରିବା? ଇଟା ପିଙ୍କ କଲର, ଆଦି ଦେଖୁନ୍। ତାର ମେରୁନ୍ କଲର। ତାର maroon colour, black. Black colour, ତାର ମେହେନ୍ଦି କଲର, ଆର୍ ଇଟା red colour, green colour, magenta colour. Magenta colour. ବାପରେ, ଗୁଟେ ପ୍ୟାଟର୍ନରେ କଲେକ୍ସନ ଦେଖୁନ୍। ଇଟା ଡିମାଣ୍ଡିଂ କଲର। ଠିକ୍। ତ ଫଟାଫଟ ନାନୀ ଯାହା ଅଛେ ସବୁ ଦେଖୁନ୍, ଗୁଟେ ବି ବାକି ନାଇଁ ରଖୁନ୍। ଆର୍ ଦେଖୁନ୍, ଉତ୍କଳ ଲକ୍ଷ୍ମୀ ଅଛେ। ଇଟା ଦେଖୁନ୍ କଲେକ୍ସନ। ଇଥି ଗୁଟେ ଅଲଗା କାମ ହେଇଛେ। ଆର୍ ଦେଖମା, ଏଥି କେନ୍ତା କାମ ହେଇଛେ। ଦେଖୁନ୍, କାମ ଦେଖୁନ୍ ଆପଣମାନେ, ସବୁ ହାତ ବୁନେଇ ଏ। ଇହାଦେ ଆମେ ଦେଖମା ଉତ୍କଳ ଲକ୍ଷ୍ମୀ, ଇଟା ଆନିମଲ୍ସ ଡିଜାଇନ ବାଲା ଏ। ଆପଣମାନେ ଦେଖୁନ୍, ଉତ୍କଳ ଲକ୍ଷ୍ମୀର ବହୁତ ପ୍ୟାଟର୍ନ ଆଏସି, ପାଖାପାଖି ତିନ୍ ଚାରଟା, ସେ ଭିତରୁ ଇଟା ଗୁଟେ କଲେକ୍ସନ ଏ। ଉତ୍କଳ ଲକ୍ଷ୍ମୀର ଆର୍ ଗୁଟେ ଦେଖୁନ୍, ଦେଖୁନ୍, ଏଥି ମାନେ ଆପଣଙ୍କୁ ଝୁଟି ୱାର୍କ ମିଲବା। ଆହୁରି ନାନୀ ଦୁଇଟା ଭେରାଇଟି ଆଏସି ନା ଉତ୍କଳ ଲକ୍ଷ୍ମୀର? ଠିକ୍। ଆର୍ ଦେଖମା, ଇ ସବୁ ଅଛେ, ଆହୁରି ଗୁଟେ ଥାପି ଅଛେ, ଇତାର ପରେ ଆମେ ଦେଖମା। ଇଟା ସପ୍ଟାରେ ମିଲୁଛେ, ଆର୍ ଇଟା ଅଛେ, ଇଟା ଟେରାକୋଟା, ଦେଖୁନ୍, ହୁର୍ରେ ହୁର୍ରେ ବୋଲୁଛନ୍, ଦେଖୁନ୍। ଆର୍ ଇଟା ଦେଖମା ବ୍ଲାକ୍‌ରେ, ୱାଓ, ପୁରାପୁରି ଜେଣ୍ଟଲ ପର୍ସନ କଲେକ୍ସନ ଦେଖୁନ୍। ଆର୍ ଇଟା ଦେଖମା, ୱାଓ, ଇଟା କୁର୍ତ୍ତା କୁର୍ତ୍ତି ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ନାନୀ ବହିନ ହଉ କି ଦଦା ଭାଇ ହଉ, ସମସ୍ତଙ୍କୁ ବଢ଼ିଆ ଲାଗ୍ବା। ଆର୍ ଇଟା ଦେଖୁନ୍, କଲରଟା ବଢ଼ିଆ ଲାଗଲା ନି? ପିଙ୍କ କଲର ନି? ଠିକ୍, ଇଟା ଟୁକେଲ ମାନକୁ ବେଶୀ ଚଏସ୍ ହେ। ଆଚ୍ଛା, ଆଚ୍ଛା। ଇଟା ତ ଯେନ୍ ହିସାବେ କାମ ହେଇଛେ, ଆପଣମାନେ ଦେଖୁନ୍, ପୁରା ସାଇନିଂ ୱାର୍କ ମିଲବା। ଦେଖୁନ୍, ସାଇନିଂ ଆପଣମାନକୁ ୱାର୍କ ମିଲବା। ତ ଫଟାଫଟ ଆଉ କିଛି କଲେକ୍ସନ ଅଛେ, ଆମେ କଭର କରିନେମୁ। ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ମଜା ଆସିଯିବା। ଆଜି ଭିଡିଓ ପୁରା କମାଲ ଧମାଲ ବବାଲ ହେବା। ଦେଖୁନ୍ କଲେକ୍ସନ ମାନେ, ଓ ଭାଇ, ଏତ୍କି କଲେକ୍ସନ ଆପଣମାନେ ଖୁଜଲେ ବି କାହିଁ ନାଇଁ ପାଉନ୍। ଆପଣଙ୍କୁ ଗୁଟେ ମାନେ ଛାତ ତଲେ ଏତ୍କି କଲେକ୍ସନ ଦେଖା ହଉଛେ। ଦେଖୁନ୍ କଲେକ୍ସନ ମାନେ ଦେଖୁନ୍, ଆପଣମାନେ କଲେକ୍ସନ କଲେକ୍ଟ କରବାକେ ଚାହୁଁଛନ୍ ତ ଡାଇରେକ୍ଟ ଆପଣମାନେ ବରଗଡ଼କେ ଆସୁନ୍, ନିହାରିକା ନାନୀକର ଘରକେ। ଦେଖୁନ୍ କଲେକ୍ସନ ମାନେ, ଭେରାଇଟି ମାନେ, ଓ ଭାଇ ଦେଖୁନ୍, ପ୍ୟାଟର୍ନ ମାନେ ଆପଣମାନେ ଦେଖୁନ୍, ପାଖାପାଖି ମୋର୍ ହିସାବେ ତ 200 ପ୍ଲସ୍ ହେଇଯିବା ବାଗିର୍ ଲାଗୁଛେ, ଯାହା ଦେଖା ହଉଛେ। ବାକି ତ ସିଆଡ଼େ ଆହୁରି ଅଛେ, ସେଟା ଆମେ ଆଜି ଭିଡିଓରେ ନାଇଁ ଦେଖୁଁ। ଆପଣମାନେ ଡିମାଣ୍ଡ କରବେ ତ ନେକ୍ସଟ ଭିଡିଓ ବହୁତ ଜଲ୍ଦି ଆସିଯିବା। ଦେଖୁନ୍, ଆର୍ କଲେକ୍ସନ ଦେଖମା, ଆର୍ କଲେକ୍ସନ ଦେଖମା। ଦେଖୁନ୍। ସ୍ୱସ୍ତିକ ଡିଜାଇନ। ସ୍ୱସ୍ତିକ କଲେକ୍ସନ ଦେଖୁନ୍। ବହୁତ ମାନେ ସ୍ୱସ୍ତିକ କଲେକ୍ସନ। 120ରେ 120, ଡିମାଣ୍ଡିଂ କଲେକ୍ସନ। ଆଉ ଇଟା ଦେଖୁନ୍, ବ୍ଲାକ୍‌ରେ କେନ୍ତା ୱାର୍କ ହେଇଛେ। ଦେଖୁନ୍, କାମ ଦେଖୁନ୍, କାମ ଦେଖୁନ୍ ଆପଣମାନେ। ଆଉ ଆଜି ପୁରା ଶସ୍ତା ବାଲା କଲେକ୍ସନ ଭିଡିଓରେ ଦେଖା ନାଇଁ ହେଇ, ସେଟା ଅଛେ। ଏ ଦୁଇ ଚାରଟା ଦେଖେଇଦେମା ଖାଲି ଉପରେ ଉପରେ। ଦେଖୁନ୍। ଯାହାକେ ଯେନ୍ଟା ଦରକାର କହେଲେ ଫଟୋ ପଠେଇଦେମା। ଚଲୋ, ଠିକ୍। ଦେଖୁନ୍, କଲେକ୍ସନ ଦେଖୁନ୍। ଆର୍ ଦେଖମା ଜଲ୍ଦି ଜଲ୍ଦି ନାନୀ। ଆଉ ଦୁଇ ଚାରଟା ଶସ୍ତା କଲେକ୍ସନ ବି ଦେଖମା। ଇଟା ବ୍ଲାକ୍‌ରେ ସ୍ୱସ୍ତିକ। ବ୍ଲାକ୍‌ରେ ସ୍ୱସ୍ତିକ। ଦେଖୁନ୍, ଇଟା ଗୁଟେ କେନ୍ତା ହିସାବେ କାମ ହେଇଛେ ଦେଖୁନ୍, ପୁରାପୁରି ଚମକତା ଦମକତା କଲେକ୍ସନ ଦେଖୁନ୍। ଯେତେ ଧୁଇଲେ ବି ଇ ଚମକଟା ସବୁବେଲେ ଥିବା ଦେଖୁନ୍, ପୁରାପୁରି, ଆରେ ବାପରେ, ପୁରା ଫାଇନ୍ ଅଛେ ଇଟା। ମାନେ, ଆର୍ ଇଟା ଦେଖୁନ୍, ପୁରା ଇଟା ବି ଫାଇନ୍ ସୂତାରେ ହେଇଛେ। ଆର୍ ଇଟା ଦେଖୁନ୍, ଚକୋଲେଟ୍ ବାଲା କଲେକ୍ସନ, ଚକୋଲେଟ୍ ଡିଜାଇନ, ନାଇଁ ନାନୀ? ଠିକ୍। ଆର୍ ବାହାରିବା କେନ୍ଟା? ଆର୍ ଦେଖୁନ୍, ଆର୍ ଡିଜାଇନ କଲେକ୍ସନ ମାନେ, ଦେଖୁନ୍, ଇଟା ସେ ଜିଗଜାଗ ଡିଜାଇନ। ଆର୍ ଇଟା ଦେଖୁନ୍, ବ୍ଲୁରେ କେନ୍ତା କାମ ହେଇଛେ। ଇଟା ଏରୋ ଡିଜାଇନ। ୱାଓ, ଏରୋ ଡିଜାଇନ। ଆପଣମାନେ ଏରୋ ଡିଜାଇନ ବି କହିପାରବେ, ନା ହେଲେ ସେ କାଶ୍ମୀରର ସେ ଖ୍ରୀଷ୍ଟମାସ ଟ୍ରି ବି କହିପାରବେ, ଯେନ୍ଟା କହିପାରବେ ଆପଣମାନେ। ତାହାରୁ ଦେଖୁନ୍, ଅସ୍ପିନି। ଅସ୍ପିନି କଲେକ୍ସନ ଦେଖୁନ୍। ଅସ୍ପିନିର ହ୍ୱାଇଟ କଲର। ଆଉ ଅସ୍ପିନିର ଏଟା ବିସ୍କୁଟ କଲର। Biscuit colour. ଚନ୍ଦନ କଲର। ଦେଖୁନ୍, ଚନ୍ଦନ କଲର ବି କହୁନ୍, ଆପଣଙ୍କୁ ଯେନ୍ତା ସୁଇଟେବଲ ଲାଗୁଛେ ଆପଣମାନେ କହୁନ୍। ଦେଖୁନ୍ ତ, ଏଇଟା ତ ସେ ଟଲମଲାଲା ନ, ଯେତ୍କି ଡେଙ୍ଗ ହେଲାନ ଯେ, ଦେଖୁନ୍। ଏଟା କମ ରେଟରେ ଯେନ୍ ଆସୁଛେ ଆମର। ସବୁଠାନୁ କମ ଦାମ କଲେକ୍ସନ ଦେଖୁନ୍, ଯେନ୍ଟା କି 250 ନୁ ଷ୍ଟାର୍ଟ ହେ। ତ ହେନ୍ତା କମ ଦାମର କଲେକ୍ସନ କିଛି ଆପଣଙ୍କୁ ଦେଖେଇ ଦଉଛୁ। ଦେଖୁନ୍। 300 ରୁ ଆରମ୍ଭ କରି 500, 600 ତକ ଇଆଡ଼େ ଅଛି ସବୁ। ଆର୍ ଦେଖୁନ୍, ସେ ଟାଇପର ବହୁତ କିଛି ଅଛି। 250 ନୁ ଷ୍ଟାର୍ଟିଂ ହେ, 1200 ତକ ଆପଣଙ୍କୁ ମିଲବା। ଆଉ ତ ସାଙ୍ଗମାନେ, ମୁଇଁ ବାହାରୁଛି ଆଜିର ଛୋଟ ଭିଡିଓରେ ଏତ୍କି। ଆଉ କିଛି ପ୍ରୋବ୍ଲେମ୍ ଚାଲିଛେ, ସେଥିଲାଗି ବୋଲି ପ୍ରାଇସଟା ମେନସନ୍ ନାଇଁ ହେବାର୍। ଆପଣମାନେ ଟିକେ ଧୈର୍ଯ୍ୟ ଧରୁନ୍, ବହୁତ ଜଲ୍ଦି ପ୍ରାଇସ୍ ସହିତ ଭିଡିଓ ଅପଲୋଡ ହେବା। ତ ଆପଣମାନଙ୍କୁ ଯେନ୍ କଲେକ୍ସନ୍ ଭଲ୍ ଲାଗୁଛେ, ଅଚିନ୍ତା ଆପଣମାନେ ଯେନ୍ ନମ୍ବର ଦିଆହେଇଛେ ସେଠି କଲ୍ କରୁନ୍, ନା ହେଲେ ମେସେଜ କରୁନ୍, ସେ ତାର ଫୁଲ୍ ଫଟୋ ବି ମିଲବା, ଆଉ ସେ ତାର ପ୍ରାଇସ୍ ବି ବତା ହେବା। ଯଦି ଆପଣମାନେ ଆଖେ ପାଖେ ରହୁଛନ୍ ତ ଡାଇରେକ୍ଟ ନାନୀକର ଘରକେ ଆସୁନ୍, ଆର୍ ଯଦି ଦୁରିଆ ଅଛନ୍ ତ ଆପଣମାନେ ଅଚିନ୍ତା ନାନୀକୁ ଅନଲାଇନ୍ ଅର୍ଡର ବି କରିପାରବେ। ହଉ ତ ମୁଇଁ ବାହାରୁଛେଁ, ଆଜି ଛୋଟ ଭିଡିଓ ଏତ୍କି, ଜୁହାର।